ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଇଭିନିଂ ଟାଇମ୍‌ର ବ୍ଲଗ୍ ବନାଉଛେ ମୁଇଁ, ଦୁକାନେ ଅଛେ। ଆଉ ଏଇଟା ଦୁକାନୁ ହିଁ ଷ୍ଟାର୍ଟ କରିଛେ ଆଜ୍ ବ୍ଲଗିଂଟା। ସକାଲୁ କିଛି କରି ନି ପାରି, ଭଲ୍ ନି ଲାଗୁଥିଲା। ଆଉ ଉଠବାର୍ ବି ଟିକେ ଲେଟ୍ ହେଲା। ଆଜ୍ଞା ଯାଇଛନ୍, ଆଜ୍ ସଣ୍ଡେ ନା, ତ ଆଜିର୍ ବ୍ଲଗ୍‌ଟା ଆଜି ନ ମୁଇଁ ଅପଲୋଡ଼ କରିବି ଭାବୁଛେ। ତ ଯାଇଛନ୍ ଆଜ୍ଞା ବି ଆଜ୍ ସୁନ୍ଦରଗଡ଼, ଟିକେ ତାଙ୍କର କାମ ଥିଲା, ତ ନିହା ଆସନ୍ ନ। ସକାଲେ ଖାନା ପିନା କରିକିରି ଯାଇଛନ୍। ଆଉ ନିହା ଆସନ୍, ମୁଇଁ ବି ଯାଉଛେ ଏଖେନ୍ ରନ୍ଧନ ପାନି ଯେନ୍ଟା କରବି। ଆଉ ଦେହ ଭଲ୍ ନି ଦେଲେ ବିଲକୁଲ ଭଲ୍ ନି ଲାଗେ। ଆଜ୍ ସକାଲୁ ଟିକେ ଭଲ୍ ଲାଗୁଥାଏ। ଆଉ ଏଖେନ୍ କାଁ ହଉଛେ, ଗରମ ଦିନେ ନା, ତ ଗରମ ହେଇଯାଉଛେ ପୁରା, ଗ୍ୟାସ୍ ହେଇକିରି ପୁରା ବାନ୍ତି ଲେଖି ଉଲ୍ଟି ଟାଇପ୍‌ର ଲାଗୁଛେ। ତ ଦୁକାନ ଦିଟା ସାମାନ ନେବାର୍ ଲାଗି ଆସିଲେ, ତ ଦେଇଦେଲି। ତାରପରେ ଦେଖୁନ୍, ହେଟା କହିବି କହୁଥିଲି, ତ ଉଲ୍ଟି ଉଲ୍ଟି ସକାଲୁ ପୁରା ଖାଲି ଲାଗୁଥିଲା, ଖାଲି ପେଟ୍ ହେଇଯାଇଥିଲା। ଫିର୍ ବି ମୁଇଁ ଜବରଦସ୍ତ କିଛି ଖାଇଦେସି ଆଉ ପାଏନ୍ ପିଇଦେସି କହିଲି ବେଲେ ଟିକେ ସେଟ୍ ହେଇଗଲା ଆଉ ଭଲ୍ ଲାଗଲା ଟିକେ। ତ ହେଥିଲାଗି ମୁଇଁ କିଛି ବି ଭିଡ଼ିଓ ସୁଟ୍ କରିନି, କାଏଁ ବିହାଘର ଗୁରା ପଡ଼ିଗଲା ନା, ତ ବିହାଘରର ସେନର୍ ଖାନା ପିନା ସବୁ ଡିଫରେନ୍ସ। ଆଉ ଆମେ ଦେଖୁନ୍ ଘରେ ଯେନ୍ତା ନର୍ମାଲି ଖାଉଥିସୁଁ, ହେ ସବୁ ଜିନିଷ୍ ସେନେ ଅଲଗା ହେଇଯାଇସି ଖାନା ପିନା, ତ ସେଥିଲାଗି ଖାଇବାର୍ ଟିକେ ପ୍ରୋବ୍ଲେମ୍ ହେସି ଆଉ ଭଲ୍ ହିଁ ନି ଲାଗୁଥିଲା ହେଥିଲାଗି। ତ ଦିନେ ଦୁଇ ଦିନ ହେନ୍ତା ଲାଗ୍ବା, ତାରନୁ ସେଟ୍ ହେଇଯିବା। ଆଉ କାଣା, ଛେଲ୍ ମାନେ ଯେନ୍ ଗୋବଉଛନ୍ ଯେ କହୁନ୍ତୁନି। ଆମର ଆଡ଼େ ସମସ୍ତେ ଘର୍ ପାଖେ ନ ଛେଲ୍ ରଖୁଛନ୍ ନା, ଆମର ବି ଦୁଇଟା ଅଛନ୍, ତ ଛେଲ୍ ମାନଙ୍କର ଆୱାଜଟା ବେଶୀ ହେ। ତ ଚାଲୁନ୍ ଫିର୍ କଣ୍ଟିନ୍ୟୁ କର୍ମା ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ମୁଇଁ ଆଗକେ ଫିର୍ କାଁ କାଣା କରବି ଇଭିନିଂର, ଆପଣମାନକେ ଫିର୍ ସେୟାର କରବି। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଇଦି ଦେଖ, ଇଦି, ଇଦି, ମୋର୍ ଦେଖ। ଆରେ ଶୁଇଛେ ଦେଖ ନୀଲା। ବାଏ ବାଏ କରିଦେ ତ। ଆରେ ବାଏ ବାଏ କରିଦେ ନିନି। ନା ଧର ଖା। ପକାବୁନି ଦେଖ। ମାମ କର। କିଏ ଦେଲା? ହଁ ଦେ। ତ ଇନେ ନନି ଛୁଆ ବି ଆସିଛେ, ସେ ବି ଖେଲୁଛେ। ଏଇଟା ବୁନ୍ଦି ଥିଲା, ବିହାଘରରୁ ଆନିଥିଲୁ, ତ ତାକେ ଦେଲି ବେଲେ ସେ ବି ଇଟା ଖାଉଛେ। ଆଉ ଖାଇ ଖାଇକିରି ଇଟା ଖେଲୁଛେ। ତାରପରେ ଇଟା ତୁତ୍ ଗଛ ଅଛେ, ଦେଖୁନ୍, ମୁଇଁ ବାହାର୍ ଆଡ଼େ ଯାଉଛେ। ଆଉ ଇଟା ଦେଖୁନ୍, ଏତେ ସାରା ତୁତ୍ ଫଲିଛେ ଯେ କୁହନ୍ତୁନି। ଇଟା ଛୁଆମାନେ ଆଇଛନ୍ ଖାଇବାର୍ ଲାଗି ଆମର୍ ଗାଁର। ଆଉ ଇନେ ଦେଖୁନ୍, ପୁରା ଚଢ଼େଇ ମାନେ ଅଛନ୍ ନା, ତ ଚଢ଼େଇ ମାନେ ସବୁ ପୁରା ଯେତେବେଲେ ବସି ଦଉଛନ୍ ବେଲେ ସବୁ ପଡ଼ି ଦଉଛେ ତଲେ। ତଲେ ପଡ଼ଲାଟା ଭଲ୍ ନି ଲାଗେ। ତ ବହୁତ ବଢ଼ିଆ ଲାଗୁଛେ କହୁଛନ୍ ଛୁଆମାନେ ଦୁହିଟା, ଏଇଟା ଟେଷ୍ଟ ଲାଗୁଛେ କହୁଛନ୍। ଆଉ ଏଇଟା ସବୁବେଲେ ନେଇ ନେଇକିରି ଖାଉଥିସନ୍ ନ। ଆଉ କେତେ ବଡ଼ ବଡ଼ ଅଛି ଦେଖୁନ୍ ତୁତ୍, ବହୁତ ହି ଭଲ୍ ଲାଗ୍ସି। ମୁଇଁ ତ ପୁରା ଗାଧଲା ବେଲେ କପଡ଼ା ଶୁଖେଇକେ ଆଏସି ବେଲେ ଆରାମସେ ପାଞ୍ଚ ଛଅଟା ସାତଟା ହେନ୍ତା ଖାଏସି, ଭଲ୍ ଲାଗ୍ସି। ତ ଇନେ ଦେଖୁନ୍, ନନି ଛୁଆ ବି ଏଇଟା ଚକୋଲେଟ୍ ଖାଇ ଖାଇ ସେଗୁରାକେ ତୁତ୍ ଖାଇମୁ କହିଲେ ବେଲେ ଏଇଟା ବାହାର୍ ଆଡ଼େ ନେଇଛେ ଛୁଆମାନକେ, ତ ସେମାନେ ବି ଏଇଟା ଟୁଲିକିରି ଖାଉଛନ୍। ଚଲ ଟୁଲବ କହିକିରି କହେଲା ବେଲେ, ଆଉ ଏଇଟା ମୁଇଁ ସର୍ଟର ବନାବ କହିଲି ବେଲେ ଏଇଟା ସର୍ଟ ବନେଇଛେ। ଆଉ ଚଢ଼େଇ ମାନେ ପୁରା ବହୁତ ସାରା ଅଛନ୍, ଏତ୍କି ସକାଲୁ ଆଏସନ୍ ଯେ କହୁନ୍ତୁନି। ଆଉ ଝରକା ମାନକେ ଆମର୍ ଗ୍ଲାସ୍ ଅଛେ କିନି ବେଲେ ପୁରା ଠକ୍ ଠକ୍ ବଜଉଥିସନ୍। ତ ଏତ୍କି ନ ଭିଡ଼ିଓ ସୁଟ୍ କରିଥିଲି। ତାରପରେ ତ ଏଇଟା ପୁରା ଇଭିନିଂର ଏ, ଆଉ ଏଇଟା କବାଟ ଦେଇକିରି ବି ମୁଇଁ କଥା ହେଇ ଦେଖିଲି, ତ ବହୁତ ଆଣ୍ଡେ ଶୁଭଉଛେ, ତ ସେଥିଲାଗି ମ୍ୟୁଟ୍ କରିକିରି ମୁଇଁ ଭଏସ୍ ଓଭର୍ ଦଉଛେ। ଆଉ ସାଉଣ୍ଡ ମାନେ ବାହାର୍ ନୁ ଆଉଥିସି, ନଏଜ୍ ମାନେ ବିଲକୁଲ ଭଲ୍ ନି ଲାଗେ, ତ ସେଥିଲାଗି। ତ ସକାଲୁ ମୁଇଁ ଏଇଟା ଏଡ଼ିଟିଂ କରୁଛେଁ, ଆଉ ରାତିର ଯେନ୍ ଟିଭି ଚଲୁଥାଏ ଯେ ନି କହୁନ୍ ଯେନ୍ ସାଉଣ୍ଡ ହଉଥାଏ। ଆଉ ହେନ୍ତା ଇନ ସଣ୍ଡେ ଦିନେ ଟିକେ ଭଲ୍ ଲାଗ୍ସି ନନଭେଜ୍ କରବାର୍ ଲାଗି। ତ ଏଇଟା ମୁଇଁ ଭାବଲି ବେଶୀ ଥର୍ ଥର୍ କେତେ ତୁନ୍ ଶାଗ୍ ରନ୍ଧୁଥିବେ ଗଦା ଗଦା, ଅଣ୍ଡା ତରକାରୀ ବନେଇ ଦେସି କହିଲି। ଆଉ 12 ବଜେର୍ ସବୁ ସବଜି ପତର୍ ଅଛି ନ, ତ ସେଇଟା ଚଲିଯିବା କାମ୍। ଆଉ ମା ଆଉ ହେନ୍ତା ଇନ ଦାଏଲ୍ ପତର୍ ଇ ସବୁ କିଛି ଖାଆନ୍ତନି। ଆଉ ବାପା ଆଉ କେ ନନଭେଜ୍ ଟିକେ ଯେନ୍ସିଟା ବି ହେଇଗଲା ମାନେ ଆଉ କିଛି ଶାଗ୍ ପତର୍ ନି ଖାଆନ୍ତ। ଆଉ ନାଇଁ 12 ବଜେର୍ ଖଟା ଯଦି ଥିବା ବେଲେ ରାତି ବି ଖଟା ଖାଇଦେସନ୍। ତ ହେନ୍ତା ତ ଇନେ ମୁଇଁ ଅଣ୍ଡା ତରକାରୀ ବନାଲି, ଆଉ ସେଟା ବି ବେଶୀ ଆଲୁ ନି ଥାଇ, କମ୍ ଥିଲା। ତ ଆଲୁ ବି ଆଜ୍ ମାର୍କେଟ ନି ଯାଇ, ଆମର୍ ଆଜ୍ ସରି ଗୁରୁବାର ଦିନ ମାର୍କେଟ ବସ୍ସି, ତ ମାର୍କେଟ ବି ନି ଯାଇ ବେଲେ ବହୁତ ସର୍ଟ ହେଇଯାଇଛେ ଶାଗ୍ ପତର୍, ତୁନ୍ ଶାଗ୍ କିଛି ନିନ। ତ ସେ ଭାବଲି ଗୁଟେ ବନେଇ ଦେସି ଆଇଟମ୍ କହିକିରି। ଆଉ ଏଇଟା ମାକେ କହିଲି, ଆଉ କିଛି ଦେବି କେଁ କହିଲି ବେଲେ ନି କହିଲେ। ଆଉ ଚଟନି ଟିକେ ଟିକେ ଥିଲା, ତ ବରି ଚଟନି, ସେଟା ମୁଇଁ ଭାତରେ ଦେଇଦେଲି। ତାରପରେ ଗରମ ପାନି ପିସନ୍ ମା ଆଉ, ତ ଏଇଟା ଗରମ ପାନି ଟିକେ କରିଦେଲି। ତାନୁ ଆଜ୍ ଆଉ କିଛି ଭିଡ଼ିଓ ସୁଟ୍ କରିନି। ହାଇ ଫ୍ରେଣ୍ଡସ୍, ଏଟା ଫେର୍ ନେକ୍ସଟ ଡେର ମର୍ଣ୍ଣିଂର ଭିଡ଼ିଓ ଏ। ତ ଭେରି ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ। ତ ଏଇଟା ମୁଇଁ ବାହାର୍ ଆଡ଼େ ଅଛେଁ, ଦେଖୁନ୍ ବାପା ମାନେ। ତ ଚାଲୁନ୍ ଦେଖଉଛେଁ ମୁଇଁ ଆମର୍ କୁସେର୍ ବାର୍ କେନ୍ତା ହେଇଛେ, ଦେଖୁନ୍। ତ ଇଟା ଦେଖୁନ୍, ପୁରା କୁସେର୍ ଫୁଲ୍ ଭରି ଯାଇଛେ ପୁରା ବାହାର୍ ଆଡ଼େ, ଯାହାକୁ ଯେତେ। ତ ବାପାକେ କହୁଛେଁ କାଟ କହିକିରି, ଇଟା ତାମାନେ କାଟୁଛନ୍। ତ ଚାଲ ଦେଖମା ପୁରା ଯେନ୍ତା ହେଇଛେ, ଦେଖୁନ୍। ଏତ୍କି ଏତ୍କି କୁସେର୍ ବାର୍ ପୁରା ସେ ବାର୍‌ର ଲେଖି ଦେଖ ତ, ହେଁ। ଦେଖ, ପୁଡ଼ା ନି, କୁଚା ନି। ହେଟା ତ କିଛି ନି ଆଉ। ହେତ୍କି ହେତ୍କି କୁସେର୍ ଲାଗିଛେ ବୋଲେ। ହେତ୍କି ହେତ୍କି ରସ୍ ପେରି ଦେଇଥିଲେ, ପଛେ ଠିକ୍ ହେଇତା, ପେରେଇ ନାଇଁ ଦେଇଥିଲେ। ହେଗୁରା ସବୁ ପକେଇଦେଲେ ହେବା, ଦାରି ଏଗୁରାକ। କେତନି କେତେ ହେଇଯାଇଛେ କୁସେର୍ ଯେ ଗଲାନ। କୁସେର୍ ଖାଇବାର୍ ଲୋକ୍ ନିନ ବେଲେ କୁସେର୍ ହଉଛେ କହ। ଯେନ୍ସି ଜିନିଷଟା ବି ଖାଇବାର୍ ଯଦି ଲୋକ୍ ଘରେ ଥିବେ ହେଲେ ସେ ଜିନିଷ୍ ନି ହଏ। ଖାଇବାର୍ ଲୋକ୍ ନି ଥିବେ ହେଲେ ସବୁ ଜିନିଷ୍ ହେସି। କେଲା ତ କେତେଟା ଘେରା ଅଛେ ଯେ ଗୁହେରେ କହ। ପାଞ୍ଚଟା ଛଅଟା ଘେରା। ପାଞ୍ଚଟା ଛଅଟା, କେଟା ଘେରାଟେ, ହେଟା ଘେରାଟେ, ହେଟା ଘେରାଟେ, ସିଆଡ଼େ ଘେରାଟେ, ସେ ବି ଘେରା ଅଛେ, ଭିତରେ ଘେରାଟେ ଅଛେ। କେତେ କୁସେର୍ ଦେଖ, ପଦେ ଦେଖ ଯେ। ଇ ମଲି ଫୁଲଟା ମହକୁଛେ, କେନ୍ ଫୁଲ୍ ଫୁଟୁଛେ। ମଲି ଫୁଲଟା ମହକୁଛେ କହୁଛେଁ, ଫୁଲ୍। କାଟିଦେବି ହେଟା। ଫୁଲ୍ ଫୁଟୁଛେ, ନି କାଟବ ଏଖେନ୍। କାଟିଥିଲା ବେଲେ ମହନା ଫୁଲ୍ କାଟୁଛେ। ତ ଇନେ ପୁରା ମଲି ଫୁଲ୍‌ର ଯେନ୍ ସେଣ୍ଟ ହଉଛେ ଯେ କହୁଥିନି, ଏଖେନ୍ ଗୁଟେ ଗୁଟେ ଫୁଲ୍ ଫୁଟୁଛେ। ଆଉ ପୁରା ବହୁତ ସାରା ଥିଲା, ଲେକିନ୍ କାଟି ଦେଇଥିଲେ ନା, ତ ଏଖେନ୍ ଭଲ୍ କରି ପତର୍ ପାହଲି କରି ଇଟା ଫୁଲ୍ ମାନେ ଫୁଟୁଛେ। ଆଉ ବାହାର୍ ଆଡ଼େ ବହୁତ ସ୍ମେଲ୍ ହେସି ମଲି ଫୁଲ୍‌ର। ତ ଇନେ ବାପା ଆଉ ଦେଖୁନ୍ କୁସେର୍ କାଟିକିରି ଇଟା ସାରିଦେଲେ, ଯେନ୍ ଇଦି ସେଦି ହେଇଥିଲା, ଆଉ ବାକିଟା ବି କାଟବେ ଯେ ପରେ କାଟବେ, ଆଉ କେନେ ପେରାବା ଲାଗି ନେବେ, ରସ୍ ହେଲେ ମାନେ ଆନଲେ ଖିଣେଇ ଖୁଣା ହେଲେ ବନେଇ ଖାଇବା, ପଛେ ତ ବିଲକୁଲ ଭଲ୍ ନି ଲାଗେ। ତ ହେଥିଲାଗି ଇଟା ସବୁ ସାଫ୍ ସଫେଇ ବି ହେଇଯିବା ବ୍ୟାକ୍ ସାଇଡ଼୍‌ଟା ଆମର୍। ତ ଇଟା ଥିଲା ମୋର୍ ଭିଡ଼ିଓ, ଯେନ୍ଟା କି କାଏଲ୍ ଆଉ ଆଏଜ୍ ସକାଲର୍ ମୁଇଁ କଣ୍ଟିନ୍ୟୁ କରିଛେଁ। ତ ଆଜିର୍ ବ୍ଲଗ୍‌ଟା ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ପାଖେ ଥିବା ବେଲ୍‌ର ଆଇକନ୍‌କେ ବି ଦବେଇ ଦେବେ ଆଉ ଅଲ୍‌କେ ସିଲେକ୍ଟ କରିଦେବେ। ଯେତ୍କି ବି ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରବି, ଆପଣମାନଙ୍କର ପାଖକେ ନୋଟିଫିକେସନ୍ ପହଞ୍ଚି ଯିବା। ତ ଠିକ୍ ଅଛି, ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ।